ସମସ୍ତଙ୍କୁ ଜୁହାର। ଇ ଅକ୍ଟୋବର ମାସର 16 ତାରିଖ, ଯେନ୍ଟାକି ବିଶ୍ୱ ଖାଦ୍ୟ ଦିବସ ପାଳନ କରାହେବା ପାଇକମାଲର ନୃସିଂହନାଥ ଠାରେ। ତ ଇଥିରେ ଆମେ ଯେନ୍ ଆଗରୁ ଯେନ୍ ଖାଦ୍ୟମାନେ ମିଲୁଥିଲା, ଜଙ୍ଗଲରୁ ବହୁତ ପ୍ରକାର କନ୍ଦମୂଳ, ଶାଗ ମିଲୁଥିଲା, ସେଟାକେ ବହୁତ ପ୍ରକାରରେ ରାନ୍ଧିକିରି ମାଆ ମାନେ ଦଉଥିଲେ। ସେଥିରେ ବହୁତ ଭିଟାମିନ୍ ଥିଲା ଆରୁ ସେ ଖାଦ୍ୟ ଖାଇଲେ ବହୁତ ସୁସ୍ଥ ରହୁଥିଲେ ସମସ୍ତେ। ଆଉ ଦେଶୀ ହିସାବେ ଯେନ୍ ଚାଷ୍ ମାନେ ବି କରାଯାଉଥିଲା, ସେ ଖାଦ୍ୟକେ ଖାଇକିରି ସମସ୍ତେ ସୁସ୍ଥ ରହିକିରି ଶହ ଶହ ବରଷ୍ ବଞ୍ଚୁଥିଲେ। ତ ସେଦିନର ପ୍ରଦର୍ଶନୀ ବି ହେବା, ବିଭିନ୍ନ ପ୍ରକାର ବିହନ୍ ମାନେ ପ୍ରଦର୍ଶନୀ ହେବା, ଦେଶୀ ବିହନ୍ ମାନେ। ଆଉ ଆମର୍ ସେଠାନେ ପହଞ୍ଚିବେ ଆମର୍ ଅଞ୍ଚଲର ମାଆ ମାନେ, ବହୁତ ସଂଖ୍ୟାରେ ଚାଷୀମାନେ ସମସ୍ତେ ପହଞ୍ଚିକିରି ବହୁତ ଉତ୍ସବ, ଆନନ୍ଦ, ମଜା ମଜଲିସ୍ କରସନ୍। ଆଉ ଅନେକ ଆମର୍ ଅତିଥିମାନେ, ଯେନ୍ଟା ହେଲା ରାଜ୍ୟ ଭିତରୁ, ରାଜ୍ୟ ବାହାରୁ ବି ବହୁତ ଅତିଥି ଆସନ୍। ପଦ୍ମଶ୍ରୀ ହଲଧର ନାଗ ଆଜ୍ଞା ବି ଆସିବେ। ତ ଇ ଦେଶୀ ଚାଷ୍କେ କେନ୍ତାକିରି ବଞ୍ଚେଇକିରି ରହେମା ଆଉ କେନ୍ତାକିରି ଭଲ୍ ଖାଦ୍ୟ ଖାଏମା ଆଉ ସମସ୍ତେ କେନ୍ତାକିରି ସୁସ୍ଥ ରହେମା, ସେ ତାର୍ ଉପରେ ଆଲୋଚନା ବି ହେବା। ତ ଆସୁନ୍ ସଭେ, ଇ ଅକ୍ଟୋବର 16 ତାରିଖ ନୃସିଂହନାଥକେ ସେଠାନେ ଇ ଚାଷ୍ ଉପରେ ଆଲୋଚନା ହେବା। ସମସ୍ତେ ମିଶ୍ମା ଆଉ ବହୁତ ମଜା ମଜଲିସ୍ କର୍ମା ଆଉ ସେଠାନୁ ଆମେ ଇ ଚାଷ୍କେ ବଞ୍ଚେଇକିରି ରଖ୍ବାର୍ ଲାଗି ସଚେତନ୍ ହେମା।